ପଚରାମୁ, କହି ପାରବେ ନା ପଚର। ପଚର। କାଣା ପଚରାମୁ ଜାନିଛ? କାଣା ପଚରାବ? ଆର୍ ଗୁଟେ ନ ପଚରାମୁ ତ, ପିଲାକେ ବେଶୀ ଗୁଲଗୁଲା ନାଇଁ କରୁ। ହଁ, ପଚର। କାଁ ହେଲା ତାକର ମା ବୁଆର ଗୁଟେ ନ। ହଁ। ହେଥିର୍ ଲାଗି କହୁଛୁ। ନାଇଁ, ନାଇଁ। ବରକେ ନିଅ ଟିକେ ଚାହା ପାନି ଦିଅ ତ ବୋଲେ। ଆର୍ ଶୁଣ, ଶୁଣ, କଳା କାନୁ ମଦନ ମୋହନ ମୋର ବାପ ଧନ। ଆରେ ତାର କହିବ ମତେ ପଚାରିବି ପ୍ରଶ୍ନ ମୋର ବାପ ଧନ। ଆରେ ଶୁଣ, ଶୁଣ, କଳା କାନୁ ମଦନ ମୋହନ ମୋର ବାପ ଧନ। ଆରେ ତାର କହିବ ମତେ ପଚାରିବି ପ୍ରଶ୍ନ ମୋର ବାପ ଧନ। ଆରେ ତାର କହିବ ମତେ ପଚାରିବି ପ୍ରଶ୍ନ ମୋର ବାପ ଧନ। ଏ ନାନୀ, କୃଷ୍ଣ ବୋଲିଦେଲେ ନାଇଁ ହୁଏ। ହଁ, ହଁ। ଇଟା ସତ୍ୟ, ତ୍ରେତୟା, ଦ୍ୱାପର, କଲି ବୋଲି ଚାରଟା ଯୁଗ ଅଛେ। ହଁ, ହଁ। ଆମେ କେନ୍ ଯୁଗର କଥା ପଚରାମୁ ଜାନିଛ? କେନ୍ ଯୁଗରଟା? ଆମେ ଯେନ୍ସି ଯୁଗରଟା ବି ପଚରି ପାରୋ। ଆ ତ୍ରେତୟା ଯୁଗର କଥା କହିବ ବୁଝାଇ ଗୋ ମା ଧୋଇ। ଆ ତ୍ରେତୟା ଯୁଗର କଥା କହିବ ବୁଝାଇ ଗୋ ମା ଧୋଇ। ଆ ତେବେ ସିନା ମୋର ମନେ ପ୍ରତ୍ୟୟ ଯିବି ମୁହିଁ ଗୋ ମା ଧୋଇ। ସେ ତ୍ରେତୟା ଯୁଗେ କେନ୍ତା ହେଇଛେ ଜାନିଛ ମାମୁ? ଆର୍ ଶବରୀ ଅଇଁଠା ପିମ୍ପା ଖାଇଲ କନେଇ ଗୋ ମା ଧୋଇ। ଆର୍ ଶବରୀ ଅଇଁଠା ପିମ୍ପା ଖାଇଲ କନେଇ ଗୋ ମା ଧୋଇ। ଆର୍ ତେବେ ସିନା ମୋର ମନେ ପ୍ରତ୍ୟୟ ଯିବି ମୁହିଁ ଗୋ ମା ଧୋଇ। କୃଷ୍ଣ ଭଗବାନଟେ, ତାକର ନାଁ ସବୁଆଡ଼େ ଚର୍ଚ୍ଚା। କୃଷ୍ଣ ଭଗବାନ ହେଇକରି ଖାଇଛନ୍। ମନୁ ରେ ବୁଆ, ତୁଇ ଖାଇଛେ ହେ ବାବୁ। ଖାଇଛନ୍ ତ ଖାଇଛନ୍, ହେଲେ କାଁ ହେଲା ଯେ ଖାଇଛନ୍ ଯେ ସେ କଥା ବି କହେବେ। ଆଚ୍ଛା, ଆଚ୍ଛା, ଆଚ୍ଛା। ଆଗୋ ମାମୁ। ଓ। ଆର୍ ଶବରୀର ଏଠା କାଁ ହେଲା ଯେ ଖାଇଦେଲେ, ହେଟା କହେଲେ ନାଇଁ ହୁଏ ମାମୁ। ହଁ। ଆର୍ ଶବରୀର ମାତା ପିତାଙ୍କର ନାମ ମତେ ଦେବ କହି। ଆର୍ ଶବରୀର ମାତା ପିତାଙ୍କର ନାମ ମତେ ଦେବ କହି। ଆଗୋ ମାମୁ, ଆର୍ କେଉଁ ଦେଶେ ରହୁଥିଲା ସେ ଶବରୀ ଜାଣ ମୋର ବାପ ଧନ। ଆର୍ କେଉଁ ଦେଶେ ରହୁଥିଲା ସେ ଶବରୀ ଜାଣ ମୋର ବାପ ଧନ। ସେ ଶବରୀ ଗୁଟେ କିଏ? କାଏଁ ଥିଲେ ସେ ଶବରୀର ଅଇଁଠା ଖାଇଥିଲେ? ସେ ଶବରୀର ବାପା ମା କାଁ କାଁ ନା ତାକର ନାଁ? ଆରୁ କାଣା କା? ଆର୍ ସେ କେନ ରହୁଥିଲା, ତାକେ କେତେ ବରଷ ହଉଥିଲା, ଏଟା ସବୁ କହେବ। ତାରପରେ ବିଶ୍ୱାସ କରମୁ ଯେ ଏଟା କୃଷ୍ଣ ବୋଲି। କହିଦେମା ତାହେଲେ ବିଲା, କହିଦେମା ତ? ଆଗୋ ରେ ବଡ଼ ଭକ୍ତ ଶ୍ରବଣା ଶବରୀ, ସେ ତ ଜାତିରେ ଗୋଟେ ଶବରଣୀ, ଅର୍ ସଜନୀ ସୟନୀ ମୋର ଗୋ ମାନି, ହେ। ଏଇଟା ସେ ମୋର୍ ସବରୀର କାହାଣୀ। ଏ ସୟନୀ, ଏ ସୟନୀ ମୋର୍ ଗୁମାନୀ, ଇଟା ସେ ମୋର୍ ସବରୀର କାହାଣୀ। ଆଗୋ ଏଡ଼େ ବଡ଼ ଭକ୍ତ ଶ୍ରବଣା ସବରୀ। ଏଡ଼େ ବଡ଼ ଭକ୍ତ ଶ୍ରବଣା ସବରୀ, ସେ ତ ଜାତିରେ ଗୋଟେ ସବରଣୀ, ସେ ତ ଜାତିରେ ଗୋଟେ ସବରଣୀ। ଏ ସୟନୀ, ସୟନୀ ମୋର୍ ଗୁମାନୀ, ଇଟା ସେ ମୋର୍ ସବରୀର କାହାଣୀ। ସୟନୀ, ଏ ସୟନୀ ମୋର୍ ଗୁମାନୀ ଗୋ, ଇଟା ସେ ମୋର୍ ସବରୀର କାହାଣୀ। କାମଦା ନଦୀ କୂଲେ ଜାଣ ଗୋ, ଶବର ପଲ୍ଲୀ ରାଜ ନାମ, ଶବର ପଲ୍ଲୀ ରାଜ ନାମ। ଏ କାମଦା ନଦୀ କୂଲେ ଜାଣ ଗୋ, ଶବର ପଲ୍ଲୀ ରାଜ ନାମ, ଶବର ପଲ୍ଲୀ ରାଜ ନାମ। ସେ ରାଜର ରାଜ ପରଶୁ ଶବର, ସେ ରାଜର ରାଜ ପରଶୁ ଶବର। ମା ପରି କାମଦା ନଦୀ କୂଳରେ ଶବରପଲ୍ଲୀ ରାଜ୍ୟ ନାମଟେ ଥିଲା। ସେ ରାଜ୍ୟର ରାଜା ଥିଲେ କିଏ? କିଏ ଥିଲେ? ପରଶୁ ରାଜା ଥିଲେ। ପରଶୁ ଶବର ସେ ରାଜ୍ୟର ରାଜା ଥିଲେ। ହେଲେ ତାଙ୍କ ରାଣୀଙ୍କ ନାଁ କାଁ ନା? କାଁ ନା ଥିଲା? ଆଗ ସେ ରାଜ୍ୟର ରାଜା ପରଶୁ ଶବର। ହେ ମାତା ଅଟେ ପଦ୍ମାବତୀ ରାଣୀ, ରାଣୀ, ରାଣୀ। ସଜନୀ, ସଜନୀ ଭଗବାନୀ, ଇଟା ସେ ମୋର୍ ସବରୀର କାହାଣୀ। ସଜନୀ, ସଜନୀ ଭଗବାନୀ ଗୋ, ଇଟା ସେ ମୋର୍ ସବରୀର କାହାଣୀ। ବାବୁରେ, ସେ ଶବରୀପଲ୍ଲୀ ରାଜ୍ୟରେ ଯେତେବେଳେ ପରଶୁ ଶବର ଥିଲେ, ତାଙ୍କ ରାଣୀଙ୍କ ନାଁ କାଁ ନା ଥିଲା? ପଦ୍ମାବତୀ ରାଣୀ। ଯେତେବେଳେ ତାଙ୍କର ଏକମାତ୍ର ଝିଅ, ସେ ଝିଅଙ୍କ ନାମ କାଁ ନା? କାଁ ନା ଜାଣିଛୁ ପିଲା? ଆଗ ଶ୍ରବଣା ନାମେ ତାଙ୍କ ଝିଅ, ସ୍ଥିର ହେଲା ତାଙ୍କ ବିବାହ, ସ୍ଥିର ହେଲା ତାଙ୍କ ବିବାହ। ସେ ଶ୍ରବଣା ନାମେ ତାଙ୍କ ଝିଅ ଗୋ, ସ୍ଥିର ହେଲା ତାଙ୍କ ବିବାହ, ସ୍ଥିର ହେଲା ତାଙ୍କ ବିବାହ। ସଙ୍ଗ ଛେଲି ବନ୍ଧା ହୋଇଛନ୍ତି, ବନ୍ଧା ହୋଇଛନ୍ତି। ଶହ ଶହ ଛେଲି ବନ୍ଧା ହୋଇଛନ୍ତି, ବନ୍ଧା ହୋଇଛନ୍ତି। ବାବୁରେ, ସେ ଶ୍ରବଣା ଶବରୀକେ ଯେତେବେଳେ ବିବାହ କରବା ଲାଗି ତାଙ୍କର ବିବାହଟା ସ୍ଥିର ହେଇଗଲା। ହଁ, ହଁ। ପରଶୁ ରାଜା କାଁ କରିଛନ୍? କାଁ କରିଛନ୍? ଶହ ଶହ ମେନ୍ ଛାଗଲ ଆନିକରି ତାଙ୍କର ଘରେ ବାନ୍ଧିଛନ୍। ଭାଇ, ଶହ ଶହ। କେତେ ନି କେତେ, କେତେ ନି କେତେ। ରାଜା ଘରେ ବାନ୍ଧନ୍ ଗୋ। ବାବୁରେ, ଆଗ ଶହ ଶହ ଛେଲି ବନ୍ଧା ହୋଇଛନ୍ତି, ବନ୍ଧା ହୋଇଛନ୍ତି। ଏ ମାରି ଭୁଜି ହେବ ତାଙ୍କୁ ପୁଣି, ପୁଣି, ପୁଣି। ସଜନୀ, ସଜନୀ ମୋର୍ ଗୁମାନୀ, ଇଟା ସେ ମୋର୍ ସବରୀର କାହାଣୀ। ସଜନୀ ଗୋ, ସଜନୀ ମୋର୍ ଗୁମାନୀ ଗୋ, ଇଟା ସେ ମୋର୍ ସବରୀର କାହାଣୀ। କାଣା କଲା? କାଣା କଲା? ହଁ। ଯେତେବେଲେ ମରିଯିମି ବୋଲି ଭାବଲା, ହଁ। ଏମାନେ ତ ମରିଯିବେ, ମୁଇଁ ବିବାହ ହେମି ବେଲେ, ହଁ। ମୁଇଁ ନି ବିହା ହୁଏ ଆର୍ ବନକେ ପଲାସି ବଏଲା। ହଁ, ହଁ। ଆର୍ କେନ୍ତା କଲା? କେନ୍ତା କଲା? ଆଗୋ ଭାବିଲା ଶ୍ରବଣା ଶବରୀ, ଏତେ ଜୀବ ଯିବେ କେଁ ମରି ଗୋ, ଏତେ ଜୀବ ଯିବେ କେଁ ମରି। ଏ ଭାବିଲା ଶ୍ରବଣା ଶବରୀ ଗୋ, ଏତେ ଜୀବ ଯିବେ କେଁ ମରି ଗୋ, ଏତେ ଜୀବ ଯିବେ କେଁ ମରି। ବିହନ ହୋଇ ବନକୁ ଗମିଲା, ବିହନ ହୋଇ ବନକୁ ଗମିଲା। ମା ବୁଢ଼ୀ, ସେ ଶ୍ରବଣା ଶବରୀ କାଁ କଲା? ମୁଇଁ ତ ନି ବିହା, ବନକେ ପଲେଇ ଯିମି ବଏଲା। ଓହୋ! ବେଲେ ସେ ବନକେ ପଲେଇ ଯାଇଛେ। ଆର୍ କେନ୍ତା ହେଇଛେ ବେଲେ ଜାନଛୁ? କେନ୍ତା ହେଇଛେ? ସେ ବନକେ ଯେତେବେଲେ ପଲେଇ ଯାଇଛେ, ସେ ମାତଙ୍ଗ ଆଶ୍ରମ ମୁନିରେ, ମାତଙ୍ଗ ଆଶ୍ରମରେ ରହିକରି ସେଟା କାଣା କାଣା ଜପୁଥିଲା? କାଣା ଜପୁଥିଲା? ଆଗୋ ମାତଙ୍ଗ ଆଶ୍ରମେ ରହିଣ, ଜପଇ ଶ୍ରୀରାମ ଶ୍ରୀରାମ ଗୋ, ଜପଇ ଶ୍ରୀରାମ ଶ୍ରୀରାମ। ମାତଙ୍ଗ ଆଶ୍ରମେ ରହିଣ, ଜପଇ ଶ୍ରୀରାମ ଶ୍ରୀରାମ ଗୋ, ଜପଇ ଶ୍ରୀରାମ ଶ୍ରୀରାମ। ଆଜିକି ଆସିବେ, କାଲିକି ଆସିବେ, ଆଜିକି ଆସିବେ, କାଲିକି ଆସିବେ। ସେ ମାତଙ୍ଗ ମୁନିଙ୍କ ଆଶ୍ରମରେ ଥାଇକରି ଆଜ୍ ବେଲ ଆସବେ, କାଲକା ଆସବେ ଲୋକ କରି। ହଁ, ହଁ। ଆଜ୍ ବେଲ ଆସବେ, କାଲକା ବେଲ ଆସବେ ବୋଲି କରି। ହଁ। କେନ୍ତା କରଛେ? କେନ୍ତା କରଛେ? ଏ ଭାବି ଫଳମୂଳ ରଖେ ଆଣି, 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 ଶୟନୀ, ସଜନୀ ମୋର କୁମାରୀ ଗୋ, ଶୁଣ ସେ ମୋର ଭକତର କାହାଣୀ। ଶୟନୀ, ସଜନୀ ମୋର କୁମାରୀ, ଇଟା ସେ ମୋର ଶବରୀର କାହାଣୀ। ସଖା, ତାପରେ କେନ୍ତା ହେଲା? କେନ୍ତା ହେଲା? ଯେତେବେଲେ ସେ ମାତଙ୍ଗ ଆଶ୍ରମରେ ରହିକରି, ହଁ, ହଁ। ହେ ରାମ, ହେ ରାମ ବୋଲିକରି ଜପୁଛେ। ହଁ, ହଁ। ଯେତେବେଲେ ରାମ ରାମ ବୋଲିକରି ଜପୁଛେ, ହଁ, ହଁ। ରାମ ପ୍ରଭୁ କେତେବେଲେ ଏଥିରେ ତାହାକୁ ଆଶୀର୍ବାଦ ଜାଣିଛ? କେତେବେଲେ? ମା ବୋରେ, ଆଗୋ 80 ବର୍ଷ ହେଲା କସି, ବିଜେ କଲେ ସେ ବ୍ରହ୍ମ ରାଶି ଗୋ, ବିଜେ କଲେ ସେ ବ୍ରହ୍ମ ରାଶି। ଏ 80 ବର୍ଷ ହେଲା କସି, ବିଜେ କଲେ ସେ ବ୍ରହ୍ମ ରାଶି ଗୋ, ବିଜେ କଲେ ସେ ବ୍ରହ୍ମ ରାଶି। ସବାରିକୁ ମୁକ୍ତି କରି ରଘୁମଣି, ସବାରିକୁ ମୁକ୍ତି କରି ରଘୁମଣି। ତାପରେ 80 ବର୍ଷ ଯେତେବେଲେ ପୁରିଗଲା ଶବରୀକେ, ତାପରେ ରାମଚନ୍ଦ୍ର ପ୍ରଭୁ ସେ ଜାଗାରେ ଆସିଛନ୍ ବିନା। ଆଗ ଶବରୀକୁ ମୁକ୍ତି କରି ରଘୁମଣି, ହେ ମୂର୍ଖ ଅଧମ ବିପିନ ଫଣି, ଆର୍ ସଜନୀ, ସଜନୀ ମୋର କୁମାରୀ, ଇଟା ସେ ମୋର ଶବରୀ।